ଚନ୍ଦ୍ରିକା ବାଗ, ଆଉ ସେ ଯାହାର ଯେ ଏନ୍ତା ହେଇଛେ, ତାର୍ ନାଁ ହଉଛେ ସୁମି ବାଗ। ଆଉ ମୁଇଁ ବୋଡୋଲର ଏ। ମୋର୍ ଭଉଣୀ ସାଙ୍ଗେ ଆଜି ଯେନ୍ତା ହେଇଛେ, କାହାରିର୍ ସାଙ୍ଗେ ହେନ୍ତା ନାଇଁ ହଉ। 12 ତାରିଖ ସେ ମିସିଂ ହେଲା, ଆଉ ଆମେ ଆଜି ପାଇଛୁ ତାହାକେ କୁର୍ଲାର ସେ ଗୁଟେ ଜଙ୍ଗଲରେ। ସେ ପୁରା ଯେନ୍ତା ହିସାବେ ଥିଲା ଯେ ପ୍ରଭୁ। ଆଉ ପୋଲିସକେ ମୁଇଁ ରିକ୍ୱେଷ୍ଟ କରୁଛେଁ, ଇ ଯେନ୍ ମାନେ ଇ ସବୁ କରିଛନ୍, ତାହାକେ ପୁରା ଜଲ୍ଦି ଗିରଫ କରାଯାଉ, ଆଉ ଜଲ୍ଦି ତାହାକେ ପୁରା ପୋଲିସ କେସ୍ ହଉ, ଜଲ୍ଦି କିଛି ଇତାର ସମାଧାନ କରୁନ୍। କ୍ଷତ ଅବସ୍ଥାରେ ବହୁତ ପୁରା ଯେନ୍ତା ବ୍ଲଡ ସବୁଆଡ଼େ, ରକ୍ତ, ମୁଡ୍ ଫାଟି ଯାଇଛେ। ସେ ସୋର୍ ବି ନେନ, ମଦ ମୁଦା ପିଇ କରି ପୁରା କେଚକେଚା ହେଇଯାଇଛେ ପୁରା। ଏବେ ଆଉ ସୋର୍ ନେନ ତାର୍। ଦିହି ମୁଡ୍ ପୁରା ରକ୍ତରେ ଭିଜି ଯାଇଛେ, ସବୁଆଡ଼େ ରକତ, ପୁରା ରକତ ସାରା ପୁରା ସବୁ ଦିହି ମୁଡ୍। ଆର୍ କିଛି ସୋର୍ ବି ନେନ ଏଛିନକା ତାର୍। କି ଯେନ୍ କିଏ କିଏ କରିଛନ୍ ଆମେ ତ ନେଇ ଜାନି। ଆଉ ତାହାକେ ଜଲ୍ଦି ଖୋଜା ଯାଉ ପୁରା ପୋଲିସକେ। ସେ ଧନୁଯାତ୍ରା ଦେଖି ଯାଇଥିଲା ଆରୁ 2 ବଜେନୁ ଯାଇଥିଲା। ଆଉ ତାହାକେ ଯେତେବେଲେ ଫୋନ୍ କରାହେଲା ଯେ ତାର୍ ଫୋନ୍ ସୁଇଚ୍ ଅଫ୍ ବତାଲା। ଆଉ ରାତି 10 ବଜେ ତାର୍ ଫୋନ୍ରେ ଗୁଟେ ପିଲାଟେ ଫୋନ୍ କଲା ଆରୁ କହେଲା ଯେ ସେ ତମର୍ ଟୁକେଲ୍ ଇନୁ କୁର୍ଲାର ଇ ରୋଡେ ପଡ଼ିଛେ, ଆରୁ ମୁଡ୍ ଫାଟି ଯାଇଛେ, ପୁରା ରକତ ବହୁତ ବହୁଛେ, ଆରୁ ବହୁତ ସିରିୟସରେ ଅଛେ। ତମେ 20-30 ଜଣ ନେଇକରି ଆସ, ଆରୁ ତମେ ଖୁଜବ କେନ୍ ଜଙ୍ଗଲରେ ପଡ଼ିଛେ ଯେ କି ଜାନେ, ଆର୍ ମତେ ଡର ଲାଗୁଛେ। ସେ ସେଇ ଫୋନ୍ରେ ସେ ମୋର୍ ବୁହେନ୍ର ଫୋନ୍ ନମ୍ବରରେ କରିଛେ ଆର୍ କଥା ହେଇଛେ, ଆମେ ସେଟା ରେକର୍ଡ ବି କରିଛୁ। ଆର୍ ସେ କରିଛେ ଆର୍ କହିଛେ ଯେ ଏନ୍ତା ଏନ୍ତା ପଡ଼ିଛେ ସେ ଜାଗାରେ, ଆରୁ ତମେ 20-30 ଜଣ ନେଇକରି ଆସ ଆଉ ଖୁଜବ ବୋଇଲେ। ଆମ ଘରର ଲୋକ୍ ସମସ୍ତେ ଗଲେ ସେନକେ ବେଲେ, ଖୁଜଲେ ବେଲେ ସେ ତାକେ ନାଇଁ ପାଇ। ଆର୍ ଆଜି 14 ତାରିଖ, ଆଜି ସକାଲେ ଆମେ ଖବର ପାଇଲୁ ଯେ ସେନ ପଡ଼ିଛେ ବୋଲି। ସେ ଯେନ୍ ରେକର୍ଡ ଯେ କରିଥିଲା ସେ ପିଲାକେ ମୁଇଁ ଜାନିଛେଁ, ସେ ରାକେଶ ଦନସେନା। କେନ୍ ଗାଁର ଯେ ପ୍ରପର ନାଇଁ ଜାନି, ବାକି ଆମେ ଯେନ୍ ଶୁନିଛୁ ଯାହା, ଆଉ ଧନୁଯାତ୍ରା ଯେ ବୁଲୁଥିଲା ଯେ ଦେଖିଛନ୍ ପ୍ରାୟ ଲୋକ୍ ବି ତାର୍ ସାଙ୍ଗେ, ଯେ ସେ ଏନ୍ତା କରିଛେ ବୋଲି ମୁଇଁ ପୁରା ଶକ୍ କରୁଛେଁ। ସେ ଏନ୍ତା କରିଛେ, ସେ ରାକେଶ ଦନସେନା। ସେ ବରପାଲିର ଆଏ କି କେନ୍ର ଆଏ ଯେ ପ୍ରପର ଆମେ ନାଇଁ ଜାନି, ବାକି ସେ ତାକେ ଧରାଯାଉ। ସେ ଇ ମୂଳ କାଣ୍ଡର ସେ ରାକେଶ ଦନସେନା ଏକା କରିଛେ, ତାକେ ଧରାଯାଉ ପୁରା। ବର୍ତ୍ତମାନ ଆମେ ବରଗଡ଼ DTH government ହସ୍ପିଟାଲକେ ଆନିଛୁ। ଏଛିନକା ଡକ୍ଟର କାଣା କହିଲେ କାଣା ନାଇଁ, କେନ୍କେ ନେମୁ ଯେ ରେଫର କଲେ ଆମେ ନେମୁ ସେନକେ। କଣ୍ଡିସନ୍ ବହୁତ ଖରାପ ଅଛେ। ଆର୍ ବୁର୍ଲା ରେଫର କରିଛନ୍, ବୁର୍ଲା ନେମୁ ଏବେ ଆମେ। ଜିତ୍ ବାଗ, ମୁଇଁ ଝିଅର ତାର ଦାଦା ହେ। ଆଉ ସେ ଝିଅର ନାଁ ହଉଛେ ସୁମି ବାଗ। ଇ 12 ତାରିଖ ସନ୍ଧ୍ୟା 4 ବଜେ ଧନୁଯାତ୍ରା ଦେଖି ଯାଇଥିଲା। ଆଉ ସେ ଘରକେ ନାଇଁ ଆସଲା। ଘରକେ ନାଇଁ ଆସଲା ବେଲେ ଆମେ ଖୁଜଲୁ ବେଲେ ଆମକୁ ଗୁଟେ କଲ୍ଟେ ଆସଲା। କଲ୍ଟେ ଆସଲା କି ତମ ଝିଅ ସେ କୁର୍ଲା ଜଙ୍ଗଲରେ ପଡ଼ିଛେ, ନେଇଯାଅ ବୋଲିକିରି। ବେଲେ ଆମେ ଗଲୁ ବେଲେ ସେନ ନାଇଁ ପାଇଲୁ। ନାଇଁ ପାଇଲୁ ବେଲେ ତାପରେ ଥାନାରେ ଦେଲୁ ଲେଖିକିରି, ମିସିଂ କେସ୍ ଦେଲୁ। ତାପରେ ଥାନାରେ କେସ୍ ଦେଲା ପରେ ଆମେ ଥାନାକେ ଗଲୁ, ଟ୍ରାକ୍ ବି ନାଇଁ ହେଇପାରିଲା, ଫୋନ୍ ସୁଇଚ୍ ଅଫ୍ ଥିଲା। ତାପରେ ଆଜିକା କୁର୍ଲାର ଗୁଟେ ଗାଁର ପିଲା ଗୁଟେ ଫୋନ୍ କଲେ, ବେଲେ ସେମାନେ ସେ ଜଙ୍ଗଲକେ ଯାଇଥିଲେ ଆର୍ ସେମାନେ ଦେଖିଲେ, ଫୋନ୍ କଲେ। ଫୋନ୍ କଲେ ସେମାନେ, ଆମେ ତାପରେ ପହଞ୍ଚିଲୁ ବେଲେ ଜାନଲୁ କି ସେ ଝିଅଟା ସେନ ଅଛେ। ଗଲା ପରେ ଆମେ ଏଇଟା ଝିଅକେ ଗଭର୍ଣ୍ଣମେଣ୍ଟ ହସ୍ପିଟାଲ ଆନିକିରି ଆଇଛୁ। ହେଇଛେ, ତାପରେ ଗୋଡ଼ରେ ମାଡ଼ ହେଇଛେ, ବ୍ଲଡ ପୁରା ମୁହଁ ସାରା ହେଇଛେ, ହାତରେ ବି ମାଡ଼ ପଡ଼ିଛେ, ହାତରେ ଆଙ୍ଗୁଠି ଭାଙ୍ଗି ଯାଇଛେ, ଆଉ ବହୁତ ବ୍ଲିଡିଂ ହେଇକିରି ସେ ଆଉ ଟିକେ ହୋସ୍‌ରେ ନାଇଁନ, ଟ୍ରିଟମେଣ୍ଟ ଚାଲିଛେ। ନାଇଁ, ଡାଉଟ୍ ବୋଇଲେ ଯେନ୍ ପିଲା ଆମକୁ ଫୋନ୍ କରିଥିଲା, ସେ ପିଲା ଆମକୁ କହେଲା ଯେ ତମର ଝିଅଟା ହେନ ପଡ଼ିଛେ, ଯଅ ବେଲା ସେ ଫୋନ୍ଟା ଫିକିଦେଲା, ସୁଇଚ୍ ଅଫ୍ କରିଦେଲା। ବୋଇଲେ ଏଇଠି ସେ ନିନିକେ ପଚରାଲୁ ବୋଇଲେ ଯୁଡ଼େ ପିଲା ଅଛନ୍, ନେଇକିରି ମତେ ଯାଇଥିଲେ ବୋଇଲେ କହୁଛେ, ବାକି ଆଉ କିଛି ନା କହବାର୍ ତେ। ନାଇଁ, ଏତିକି ମାନେ ନେଇକିରି ଯାଇଛନ୍, ଧନୁଯାତ୍ରାରେ ଏତିକି ଏକଲା ଦେଖିଥିଲା। ଆରୁ ଯାଇଛେ, ଏତିକି ନେଇକିରି ଟିକେ ଯାଇଛନ୍। ଆଉ ତାର୍ ଫୋନ୍କେ ରଖି ପକେଇଛନ୍। ଆଉ 2 ଦିନ ପରେ ଆମେ ଆଜି ପାଇଲୁ ସକାଲେ 7:30 ବଜେ ଆଡ଼େ ପୁଲିସକେ। ହେଲେ ଆମେ ଏଟା ଇନକ୍ୱାରି କରୁନ୍, କିଏ ଏନ୍ତା ନେଇକିରି କରିଛେ, କେନ୍ତା କଲେ ବୋଲିକିରି ଆମେ ସେଟା ପୁଲିସକେ କହୁଛୁଁ। ଇନକ୍ୱାରି କରୁନ୍, କେନ୍ ଅବସ୍ଥାରେ ଏଇଟା ଆମର୍ ଝିଅ ଏନ୍ତା ହେଲା, କେନ୍ତେ ନେଇକିରି ଗଲେ।